ଜୟ ମା ସମଲେଇ ସାଙ୍ଗମାନେ, କେନ୍ତା କେନ୍ତା ହୋ? ଆଶା କରୁଛେଁ କି ତୁମେ ମାନେ ଭଲ୍ ଥିବ, ଆମେ ବି ପୁରା ଭଲ୍ ଅଛୁ। ଆଉ ଆଜିର ବ୍ଲଗ୍ଟା ଷ୍ଟାର୍ଟ ହେଇଛେ ଫେର୍ ଆମର୍ ଖେତୁ। ତ ମୋର୍ କଥା ଟିକେ ଟିକେ ଟେଟୁ ପେଟୁ ଏନ୍ତା ହେଇଯାଏସି ବୋଲେ, ତ ସେ କଥା ଛାଡ଼। ତ କାଏଲ୍ ଭଲ୍ ନାଇଁ ଲାଗୁଥାଇ, ଭଲ୍ ନାଇଁ ଲାଗୁଥିଲେ କାଁ କରବ କହ? ଉଷୋ ଉଷା ଖାଇକରି ଆର୍ ସକାଲୁ ଫେର୍ ପଲେଇ ଯାଇଛୁଁ। କାଏଁ ଲାଗି ଯାଇଛୁଁ ଯେ ମୁଇଁ ଟିକେ ତମକୁ ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ନିଜର୍ ଦେହେ ପଛକ କିନି ଭଲ୍ ନା ଥାଉ, ହେଲେ କିନି ଇ ମନକୁ ଯଦି କିନି ଆମେ ପାଏନ୍ ନା ଦେଲେ କିନି, ଇ ମନେ ଯଦି ମରିଗଲେ କିନି ଆମେ ଭିଲ୍ ମରିଯିମୁ। କାଣା କି ଇ ମନକର୍ ଲାଗି ବୋଲିକିରି ଆମେ। ଆଉ ଗୁଟେ ଚାଷୀ କିନି ଯେତେବେଲେ ଚାଷ୍ କରିଥିସି, ସେ ହିଁ ଜାନ୍ସି କେତେ ମେହନତରେ ଗୁଟେ ଜିନିଷ୍କେ ବଞ୍ଚେଇଥିସି, କେତେ କାଣା କରିକରି। ତ ହେଥିର୍ ଲାଗି ବୋଲିକରି ଆମକୁ ଖେତ୍କେ ଆସ୍ବାର୍ ପଡ଼ୁଛେ, ଦେହ ପଛକ ଖରାପ୍ ଥାଉ କି ଜାଣା ଥାଉ। କାଏଲ୍ ଟ୍ୟାବଲେଟ୍ ଫ୍ୟାବଲେଟ୍ ଖାଇ ନେଇଛେଁ, ଟ୍ୟାବଲେଟ୍ ବୋଲେ ତ ଫ୍ୟାବଲେଟ୍ କାଣା, ଟ୍ୟାବଲେଟ୍ ଖାଇକରି ସକାଲୁ ଟିକେ ଭଲ୍ ଲାଗ୍ଲା ବେଲେ ପଲେଇଛେଁ। ଆଉ ସକାଲୁ ସକାଲୁ ଦେଖ, ପୁଟରେ ସାର୍ ଭିଲ୍ ଦେବାର୍ ଅଛେ, ତାର୍ ସାଙ୍ଗେ ପାଏନ୍ ଭିଲ୍ ଦେବାର୍ ଅଛେ। ତୁମେ ମାନେ ଖାଲି କହିନେଲେ ନା ହେ ଯେ ଜୟ ଯବାନ ଜୟ କିଷାନ ବୋଲିନେଲେ ନା ହେ, ଆମ କିଷାନ ମାନଙ୍କୁ ଭିଲ୍ ଟିକେ କିନି ତୁମେ ମାନେ ଟିକେ ସପୋର୍ଟ କରବାର୍ କଥା। ତ ସବୁ ରହେଲା ଇନୁ। ତ କାଁ କର୍ମା କହ, ଟିକେ ମେହନତ କରୁଛୁଁ, ଆପଣମାନଙ୍କର ସପୋର୍ଟ ରହେଲା କିନି ଆମେ ଭିଲ୍ ଭିଡ଼ିଓ ବନେଇକରି ଭଲସେ ଆଗକେ ଯାଇପାରୁଁ ବୋଲି ଆମର ଆଶା ଅଛେ। ତ ଖାଲି ରହେଲା ତୁମର୍ ମାନଙ୍କର ସପୋର୍ଟ ବୋଲ, ତ ଆମକୁ ମାନଙ୍କୁ ଟିକେ ସପୋର୍ଟ କରବେ ବୋଲିକରି। ତ ଦେଖ, ଲଟା ମରା ମରା ହେଇଛେ, ତ ବୁନ୍ ବୁନ୍ ମାରି ନେଇଛେ, କାଁ କରି ବୁନ୍ ତଲେ ତଲେ କିନି ବହୁତଟେ ପୁରା ଅସ୍କଟ ହେଇଯାଉଛେ, ଯେନ୍ଥିର୍ ଲାଗି କିନି ଉପରେ ଫଲ୍ଟା ଆସି ନାଇଁ ପାରବାର୍ ବଏଲୁ ବୋଲ ତ ଏନ୍ତା ମାରିଛୁଁ। ଆଉ ଯେନ୍ ମାନେ ବି ଚାଷ୍ କରୁଛନ୍ ପୁଟଲ୍ ଚାଷ୍, ସେମାନେ ଜାନିଥିବେ କେନ୍ ହିସାବରେ ହେସି ଯେ। ତ ଏନ୍ତା ମାରଲେ ଭଲ୍ ହେ କି ଖରାପ୍ ହେ ଯେ କମେଣ୍ଟ ବକ୍ସରେ ଯାଇକରି ବହୁତ ସାରା କମେଣ୍ଟ କରବେ, ଯେନ୍ ମାନେ ଚାଷ୍ କରୁଛନ୍ ବୋଲ ତ। ଆଉ ଯେନ୍ ମାନେ ଚାଷ୍ ନାଇଁ କରି ଭିଲ୍ କିନି ଯଦି ଜାନିଛନ୍ ବେଲେ କିନି ଟିକେ ଆମକୁ ହେଲ୍ପ କରବେ। କାରଣ କି ବହୁତଟେ ଲଟା ହଉଛେ, ଲଟା ବାଛବାର୍ ଲାଗି କିନି ପଇସା ଦରକାର। ଆଉ ଏତ୍କି ପଇସା, ଯେତେ ପୁଟଲ୍ ନା ମାରବା ସେତ୍କି ପଇସା କେନ୍ ଆଡ଼ୁ ହେଲେ ହେବା କହ? ସେଥିର୍ଲାଗି ବୋଲିକରି ଲଟା ମରା ମାରିନୁ ବୋଲିକରି ଲଟା ମରା ମାରି ନେଇଛୁଁ। ଆଉ ସାଇଡ଼୍ ସାଇଡ଼୍ରେ ଏଇଟା ଦେଖ, ପୁଟଲ୍ର ଲହ ମାନେ ବି ମରି ମରି ଯାଇଛେ। ସାଙ୍ଗମାନେ, ଟାଇମ୍ ହେଇଗଲାନ 9:30 ପାଖକେ, ଆଉ ଖରାର ତେଜ୍ ତ ନା କହନ, ବହୁତ ଖରା କରିଛେ। ଦେହ ଟିକେ ଭଲ୍ ନାଇଁ ଥାଇ କିନି, ଆଉ ହାଲତ ପୁରା ଖରାପ କରିନେଲାନ। ତ 3 ନମ୍ବର ପଟି ମୋର୍ ଚାଲିଛେ ବୋଲା ବୋଲା ତ, ଇଆଡ଼େ ବ୍ୟାକ୍ ସାଇଡ଼୍ରେ ମୋର୍ କିନି ଦୁଇ ପଟି ସଲାନ। ତ ତୁମକୁ ପଟି ଏନ୍ତା ଦିଶୁଥିବା, ହେଲେ କିନି ଇ ସାଇଡ଼୍ରେ ଅଛି, ଗାରେ କମ୍ ଅଛି କିନି, ସେଥିର୍ଲାଗି ବୋଲିକିରି ମୋର୍ 3 ନମ୍ବର ପଟି ଏ, ଯେନ୍ଟାକି ଚାଲିଛେ ପାଏନ୍ ବାଲା, ଦେଖିପାରୁଥିବେ। ଆଉ ଏଇଟା ଗୁଟେ ପଟି ଏ, ଆଉ ସେ ଯେନ୍ ନା ଦିଶୁଛେ କେନ୍ ଦେଖ, ଗଛ୍ ମାନେ ଗୁଡ଼ା ତ ଶାଗୁଆ ଶାଗୁଆଟା, ସେଟା ଗୁଟେ ପଟି ଏ। ତ ଏଟା 3 ନମ୍ବରଟା ଚାଲିଛେ। ଆଉ ସିଆଡ଼େ କାଣା ଆଉ କାଁ କାଁ ଦେଇଛେଁ ଶାଗ୍ ସୁଗା, ଚାଲ ଦେଖେନୁ ଟିକେ। ଇଆଡ଼େ ଦେଖ ସାଙ୍ଗମାନେ, ଧନିଆ ପତର୍ ବିଲ୍ ଦେଇନେଲି। ତାପରେ କିନି ଏଇଟା ଶାଗ୍ ଯେନ୍ ବୁନିଛେଁ ଦେଖ, ପୁରା ପାଏନ୍ ପେକ୍ ହେଇଯାଇଛେ। ମାନେ କି ନୂଆ ବୁନା ହେଇଛେ କିନି, ହେଥିର୍ଲାଗି ପୁରା ପାଏନ୍ ପେକ୍ ଦିଆ ହେଇଛେ। ଆଉ ଇଆଡ଼େ ଯେନ୍ ଭାଇ ଶାଗ୍ ବୁନିଥିଲୁ, ସରି ବସଲାନ ତ, ଲାଷ୍ଟଟା ଗୁଡ଼ା ଦୁମି ତାର ଅଛେ। ତ ପାଏନ୍ ଚାପେ ଚାପେ ଦେଇ ନେଇଛୁଁ। ତାପରେ ଆରେ ଚାପ ଘିଚି କରି ଏଟାକେ ଫେର୍ ନୂଆ କେଞ୍ଚି କୁଞ୍ଚାକେ ଜଗାମା। ସିଆଡ଼େ ଭେଡ଼ି କିନି ବାହାରୁଛେ ଗୁଡ଼ାଦୁ ଗୁଡ଼ାଦୁ, ତ ଆଜକା ତୁଲମା ଗୁଡ଼ାଦୁ ବୋଲ ତ, ପଛେ ତୁଲଲେ ମୁଇଁ ଦେଖଉଛେ ତମକୁ ମାନକୁ। ଆଉ ଇଆଡ଼େ କର୍ଲା ତ ବି ସବୁ ଆଁଖରି ଯାଇଛେ, ପାଏନ୍ ମାନେ ସବୁ ଦିଆ ହେଇଛେ। ତ ଚାଲ ଆଗକେ ଯିମା, ମାନେ କିନି ପାଏନ୍ ତ ବଲଉଛୁ ନାଇଁ, ତ ଫେର୍ ପାଏନ୍ ବଲାମା ଆଗକେ। ତ ସାଙ୍ଗମାନେ, ପାଏନ୍ ବଲା ଚାଲିଛେ। ଆଉ ଇଆଡ଼େ ତୁମର୍ ସାଙ୍ଗେ କିନି କିଛି କଥା ବିଲ୍ ସେୟାର କର୍ମା ଥିଲେ, କିଛି ଜିନିଷ୍ ଜାନବାର୍ ବିଲ୍ ଅଛେ, ତୁମର୍ ମାନଙ୍କରନୁ କିଛି ଶିଖବାର୍ ଅଛେ ମୋର୍ ବୋଲ ତ, ତ କମେଣ୍ଟ ବହୁତ ସାରା କରବେ। ତ ମୁନୁଷ୍କେ କିନି ଆମେ ଚିହ୍ନବାର୍ର କିନି, ଚିହ୍ନବାର୍ ଟାଇମ୍ ସେତେବେଲେ ଥିସି କିନି, ଯେତେବେଲେ ଆମେ ମାନେ କିନି କିଛି ବିପଦରେ ପଡ଼ିଥିସୁଁ, ଯେତେବେଲେ କିନି ଆମେ କିଛି ଜିନିଷ୍ ମାନେ କି ନିଜର୍ ବନ୍ଧୁ ବାନ୍ଧବ, ନିଜର୍ ଭାଇ ଦେଇ, ନିଜର୍ ସାଙ୍ଗ ତାକୁ ଆମେ ଖୋଜୁଥିସୁଁ, ସେତେବେଲେ ହିଁ ନିଜର୍ ପ୍ରକୃତ ବନ୍ଧୁ କିଏ ଜନା ପଡ଼ିଯାଏସି। ମାନେ କି ନିଜର୍ ପାଖେ ଯେତେବେଲେ ପଇସା ଥିସି ତ ସଭେ କହୁଥିସନ୍, ଭାଇ ଭାଇ, ଦଦା ଦଦା କହୁଥିସନ୍। ଯେତେବେଲେ ବାଟେ ଚାଲି ଯାଉଥିବ କିନି, ନା ଚିହ୍ନଲା ଲୋକଟେ ବି ତମକୁ କିନି ପଦେ କହିନଥିବା, କାଣା ବୋ, କେନ୍ତା କେନ୍ତା ଅଛୁ ବୋଲିକିରି। ହେଲେ ଯେତେବେଲେ ବିପଦ ପଡ଼୍ସି, ଯେତେବେଲେ ତୁମର୍ ପାଖେ ପଇସା କଉଡ଼ି କିଛି ନା ଥାଏ, ସେତେବେଲେ ହିଁ ପ୍ରକୃତ ବନ୍ଧୁଟା କିଏ ଯେ ଜନା ପଡ଼୍ସି। ତ ଏଟା ସତ୍ କି ମିଛ୍ ଯେ, ସେ କଥାଟା ପ୍ଲିଜ୍ ଆପଣମାନେ ବହୁତ ସାରା କମେଣ୍ଟ କରବେ। କାଣା ହଉଛେ କି ଯେତେବେଲେ କିନି ବିପଦ ପଡ଼୍ସି କିନି, ଯେନ୍ ମାନେ କି ତୁମର୍ ଭଲ୍ ସମିଆରେ, ମାନେ କି ଯେତେବେଲେ ତୁମର୍ ପାଖେ ପଇସା ଥିସି, ଯେନ୍ ମାନେ ଆସୁଥିଲେ, ଖାଉଥିଲେ, ପିଉଥିଲେ, ତୁମର୍ ସାଙ୍ଗେ ସାଙ୍ଗ ସର୍ତ୍ତା ହଉଥିଲେ, ସେମାନେ କିନି ଯେତେବେଲେ ବିପଦ ପଡ଼୍ସି କିନି, ତମକୁ ବାଟେ ଗଲା ବେଲେ କିନି ଆଡ଼ ମୁହଁ କରିକିରି ପଲେଇ ଯିବେ। ହେ ଘଟଣା ମାନେ ଘଟି ଯାଏସି। ତ ଆପଣଙ୍କର ସାଙ୍ଗେ ସେନ୍ତା ଘଟଣା ମାନେ ଘଟୁଛେ କି ଏଟା ମୁଇଁ ଯେନ୍ଟା କହୁଛେ ସେଟା ସତ୍ ଏ କି କାଣା ଯେ, ସେଟା ଆପଣମାନେ ପ୍ଲିଜ୍ କମେଣ୍ଟ ମାଧ୍ୟମରେ ଯାଇକରି ଜନାବେ। କାଣା କି ସେତେବେଲେ ହିଁ ଜନା ଯାଏସି, ଯେତେବେଲେ ବିପଦ ସମୟରେ ଆସିକରି ନିଜର୍ ବନ୍ଧୁ ହେଇକରି ଠିଆ ହେସନ୍। ତାହାକେ ପଇସା କିଛି ନା ଦିଅ ପଛେ, ହେଲେ ପଦେ ଯାଇକରି ତାର୍ ହାଲ୍ ଚାଲ୍ ବୁଝ। ସେ କଥା ହିଁ ସବୁଠୁ ବଡ଼୍ ଜିନିଷ୍ ଥିସି। କାଣା କି ପ୍ରକୃତ ବନ୍ଧୁ ସିଏ ଯେ ତୁମର୍ ସାଙ୍ଗେ ଆସିକରି କିଛି ସୁଖ ଦୁଃଖର କଥା ହେଇପାରବା, ନିଜର୍ ଫ୍ୟାମିଲି ମେମ୍ବର୍ ସାଙ୍ଗେ ମିଶିକରି ନିଜର୍ ମାନେ କି ଯେନ୍ଟା ହେଇଥି ସେ ଲୋକର୍ ସାଙ୍ଗେ ବିତି ଯାଇଥି, ସେ ଜିନିଷ୍କେ ନିଜେ କିନି ସେୟାର କରିପାରସି। ପଇସାର କିଛି ଆବଶ୍ୟକ। ଫାର୍ଷ୍ଟ ଟାଇମ୍ ଏଟା କିନି ମୋର୍ ମା ସାଙ୍ଗେ ବାହାରି ଗଲୁ ଆଜକା ତୁଲବାର୍ ଲାଗି, ଯେନ୍ଟା କି ଆମର୍ ଭେଣ୍ଡି ଗଛ୍ ଦେଇଥିଲୁ କିନି, ସେ ଗଛ୍ ମାନେ ଦେଖ ଭେଣ୍ଡି ମାନେ ଫଲି ବସଲାନ। ତ ଏଟା ମା କିନି ତୁଲି ନଉଥିଲା, ପାଏ ଏନ୍ତା ଅଧା କେଜି ତାର୍ ବାହାରବା ବୋଲେ ତ ଛୋଟ୍ ମାନେ କିନି 10-15 ଗଛ୍ ଅଛେ ହୋ, କେତେ ବାହାରବା କହ? ଖାଏବାର୍ ପିଇବାର୍ ଲାଗି ବାହାରବା, ଦୁକାନେ ବି ବିକମୁ ମୁଇଁ ତାର୍ ଲାଗ୍ସି ବୋଲେ ତ ଏନ୍ତା। କାଣା କି ଭେଣ୍ଡିଟା ଟିକେ ଜଲ୍ଦି ଜଲ୍ଦି ଫଲସି ଆଉ ବେଶୀ ଫଲସି ତାର୍ ଲାଗ୍ସି ମୋର୍ ହିସାବରେ। ଆଉ ମୁଇଁ ଯେନ୍ କଥା କହୁଥିଲି କିନି ମୁନୁଷ୍ ମାନେ କେନ୍ ଟାଇମ୍ରେ ବଦଲସନ୍, କାଣା ହେସି, ସେ କଥା ସତ୍ କି ମିଛ୍ ଯେ, ଆପଣମାନେ କିନି ବହୁତ ସାରା କମେଣ୍ଟ କରବେ। ଦେଖ, ବେଙ୍ଗନ୍ ବିଲ୍ ମୋର୍ ମା କିନି ବାଲ୍ଟିନେ ତୁଲି ପକେଇଛେ, ଗୁଡ଼ା ଦୁମି ତାର୍ ଥିଲା। ଆରାମଦାର ଲାଗୁଛେ। କାଣା କି ମୋର୍ କାକି ଘରେ ଗୁଡ଼ାଦୁ ତୁଲି ନେଇଥିଲେ ଆଗ ବୋଲ ତ, ଏଟା ଆମେ ଗୁଡ଼ାଦୁ ତାପରେ ତୁଲି କରି ନେଲୁ ବୋଲ ତ। ତୁଲାଲୁ ତୁଲୁଲୁ, ଏତେ ଦିନ କିନି ମୋର୍ ଭିଡ଼ିଓ ବନାବାର ବି ହେଇଗଲାନ ଯେ କିନି ଭଏସ୍ ଓଭର ଦେଲା ବେଲେ କାଣା ହେସି କି ଜାନେ ହୋ। ମାନେ କିନି ପୁରା ସାମ୍ନାରେ କ୍ୟାମେରା ଧରି କଥାବାର୍ତ୍ତା କହେବ ବୋଲେ ଏତ୍କି ସେନ୍ତା ନାଇଁ ହେଲେ କିନି ଭଏସ୍ ଓଭର ଦେଲା ବେଲେ ମୋର୍ ଜିଭ୍ ଜୁପା ଲଟକି କରି କାଁ କାଣା ହେଇଯାଉଛେ। ତାରେ ଭେଣ୍ଡି ବୁଡ଼ା ତୁଲି ସାରଲୁ, ତାପରେ ଯିମା ଚାଲ। ପାଏନ୍ ଟିକେ ଦେବାର୍ ଅଛେ, ଆମର୍ ମାଖନ୍ ତ ବୁଲାବାର୍ ଅଛେ ବୋଲେ ତ ନା ବୋଲାବାର୍ ତ ବୋଲାମା, ତାପରେ ଘର୍ ପଲାମା। ହେନଟା ରୁକ୍ ନା, ହେ ପାଖଟାକେ ରୁକ୍। ହେନ୍ତା ବାନ୍ଧଲା ବାନ୍ଧଲା ହେନ୍ତା କର୍ ନା। କୁଏଡ଼ ତ କି ଛୋଟ୍ଟା ଗୁଟେ କାଣା ହେବା, ବଡ଼୍ କୁଏଡ଼ ମାନେ ହେଲେ ହେଟା ସହଜ୍, ଖାଲି ଏନ୍ତା କରବାର୍ ଲାଗି ଟିକେ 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 ଯେନ୍ ଇଞ୍ଚରା ଉଞ୍ଚରି କରବାର୍ ଲାଗି। ଆରେ ଫାରେ ଠିକ୍ ଦେଇଛେ ଦେବାଟା, ଲଟା ଲୁଟି ସେନ୍ତା କେଞ୍ଚମି ବେଲେ ହଉଛେ ରୁଖଲା ଭିତର୍। ତ ଏଟା ଲାଷ୍ଟ ଆମର ସରିଗଲା ଦେଖ, ମାଖନ୍ ତ ପେନ୍ ଚପେଇ ନେଲେ। ଇଆଡ଼େଟା ଏଭେ ଜଗା ହେଇଛେ, ହେଲେ କାଁ କରବ କହ, ଖରା ତ ନା ବଲାବାର କଥା, ହେଲେ ବଲେଇ ନଉଛୁ। କାଁ ଗଛ୍ ମାନେ ଦେଖ ସବୁ ମରି ମରି ଗଲାନ। ଫେର୍ ଇହାନି ଖରା ତ ପେନ୍ ଦଉଛୁ, ପାନି ତତି କରି ଫେର୍ ନା ମରି ଯାଉନ। ଦେଖ ସବୁ ଗଛ୍ ମାନେ ଝୁରମୁରେ ଝୁରମୁରେ ବସଲାନ। ତ ଲାଷ୍ଟ ଏଟା ଅଛେ, ଏଟା ସାରିଲେ ପଲାମା। ଦେଖ ଏତ୍କି ତକ୍ ଅଛେ, ସେତ୍କି ତକ୍ କେତେବେଲେ 4 5 କି ଜିନିଛି ଫେର୍ 12 ପାକ୍କେ ହେଇଗଲାନ। ହେନ୍କେ ଟିକେ ଅଲଛା ଏନ୍ତା ଯେନ୍ ଯେନ୍ ପଲଉଛେ ଅଲଛା କମ୍ ତାର। ଏଟା କେଞ୍ଚଲା ବେଲେ ତାର୍ ସୁଖେ ଉସାର୍ କର୍ମା ବୋଲଛେ। ହେରା, ହେରା, ଏନ୍ତା ଯେନ୍, ନାଇଁ, ଏନ୍ତା ବାହାନିଆ ଯେନ୍ ପଲଉଛେ, ଏଟା ବାନ୍ଧି ନାଇଁ ଥା ବୋଲଛେ ଏନ୍ତା। ସାର୍ ଦେଇଛୁ, ସାର୍ କେ ଫେର୍ ପଲେଇ ଯିବା ନାଇଁ, ସେନ୍ତା କରି ନେବୁ ବୋଲେ। ସେ ଦେଖ, ଆଉ 4 ମନା 5 ମନା ଅଛେ ସେ।